ହଁ, ମୋର୍ ନାଁ ପରେ ଗୋଲୁ ଆଉ ତାର୍ ନାଁ ନଟଖଟ। ତାହାକେ ଏବେ ମୁଇଁ ନଟଖଟ ବୋଲସି। नैनेश का बर्थडे है, हम आए हैं ना गोलू। ରାଧେ ରାଧେ, ଗୁଡ୍ ମର୍ଣ୍ଣିଂ। ଆଉ ଇ ଭିଡିଓଟା ଦେଖୁନ୍, ସକାଲୁ ମୁଇଁ ବନଉଛେଁ। ଆଉ ଇଟା ତ କେତେ ଦିନ୍ ପରେ ବ୍ଲଗ୍ ଭିଡିଓ ମୋର୍ ଷ୍ଟାର୍ଟ କରିଛେଁ ଘରକେ ଆସ୍ଲା ପରେ। ଇଆଡ଼େ ଚକେଲ୍ ବନାମି ଆଉ ଚଟନି। ତ ଚଟନି ବାଟି କରି ବି ରଖି ସାରଲିନ। ଆଉ ଇଟା ପିଠଉ ଦେଖୁନ୍, ରାତିରୁ ଯେନ୍ଟା ବତୁରେଇକି ବାଟିକି ରଖିଦେଇଥିଲି। ଏଟା ତେଲ୍ ଟିକେ ଟିକେ ତାୱାରେ ଦେଇକରି ଚକେଲ୍ ବନା ମୋର୍ ଷ୍ଟାର୍ଟ ହେଇଗଲା। ଏଟା ବାବୁ ଟିଫିନ୍ ନେବା ଆଉ ଖାଇବାର୍ ଲାଗି ସବୁ ଥରିକେ ବନଉଛେଁ। ଆଉ ଆଜିର୍ ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁଥୁନ୍, ବହୁତ ଭଲ୍ ଲାଗ୍ବା। ଚ୍ୟାନେଲ୍ରେ ଯେନ୍ ନୂଆ ଅଛନ୍ ଟିକେ ସବସ୍କ୍ରାଇବ୍ କରିଦେବେ ଆଉ ବିନା ସ୍କିପ୍ କରି କରି ଦେଖୁଥୁନ୍। ଦେଖି ସାରିଲା ପରେ ଲାଇକ୍, କମେଣ୍ଟ କରିବେ। ଆଉ କେତେ ଦିନ୍ ପରେ ଇଟା ମୁଇଁ ବ୍ଲଗ୍ ଭିଡିଓ ବନାଲି, ବୁଲାବୁଲିର ଭିଡିଓ ମାନେ ଥିଲା ଦୁଇ ତିନିଟା, ତ ସେଟା ଦେଇ ସାରିଲା ପରେ ଆଜି ମୁଇଁ ଭିଡିଓ ବନା ଷ୍ଟାର୍ଟ କରିଛେଁ। ଡେଲି ରୁଟିନ୍ ବ୍ଲଗ୍ ଯେନ୍ତା ଦେସି, ଏତକର ଫିର୍ ସେନ୍ତା ମୋର୍ ନିତିଦିନିଆ ଭିଡିଓ ମାନେ ଆସ୍ବା। ଟାଇମ୍ ନି, ବିଲକୁଲ୍ ବି ଟାଇମ୍ ନି, ଭିଡିଓ ମାନେ ରହିଯାଇଥିଲା। ତ ସେଟା ଦେଇ ସାରିଲେ ତ ଫିର୍ ନୂଆଟା ଷ୍ଟାର୍ଟ କରମି। ତ ଇଟା ଦେଖୁନ୍, ବାବୁଲି ନିକେ ଟିଫିନ୍ ରେଡି କରିଦେଲିନ। ଇଟା ତାର୍ ଲାଗି ଚକୁଳି ଦୁଇଟା ଭରିଦେଲି ଆଉ ଇଟା ଚଟନି। ମତେ ଚଟନି ଦେବ ମମି ବଏଲା, ତ ଇଟା ଧନିଆ, ଟମାଟୋ, ଅଦା, ଲେସୁନ୍ ସବୁ ପକେଇକରି ତାର୍ ଲାଗି ଇଟା ଚଟନି ବାଟିକରି ରେଡି କରି ପ୍ୟାକିଂ କରିଦେଲିନ। ପାନି ବୋତଲ୍ ବି ଭରିଦେଲିନ। ସକାଲର୍ କାମ୍ ମାନେ ଇଟା ଏକା ତାର୍ ସବୁ ମୋର୍ ଥିସି। ଆଡ଼େ ଇଟା ମୁଇଁ ଚା ବି ବସେଇଦେଲିନ, ଲାଲ୍ ଚା, ଅଦା ଆଉ ମରିଚ୍ ସବୁ ପକେଇ ଦେଇଛେଁ, ଚିନି, ଚା ପତି। ଆଉ ଇଟା ବାବୁର୍ ଲାଗି ଗରମ୍ ପାଣି, ଗରମ୍ ବେଲେ ଉଷୁମ୍ ପାନି ଟିକେ, ସକାଲୁ ଥଣ୍ଡା ପାନି ନି ଦିଏଁ, ଟିକେ ଟିକେ ଉଷୁମ୍ ପାନି ପିଆସି। ଆଉ ଇଟା ଚା ବସିଛେ ଇଆଡ଼େ, ଲାଲ୍ ଚା। ଆଉ ଇଟା ଦେଖୁନ୍, ଇହାଦେ ବାରିଆଡ଼ୁ ନିକେ ଫୁଲ୍ ତୁଲି ଆନିଛେଁ, ମନ୍ଦାର ଫୁଲ୍ ଇଟା। ଇଟା ଟଗର୍ ହେନ୍ତା କରି ମିଶିକରି ଅଛି। ମନ୍ଦାର ଫୁଲ୍ ଛଅଟା ଅଛି, ଆଉ ବି ଫୁଟିଛେ ଉପରେ, ବାକି ତୁଲି ନି ହୁଏ। ପୁରା କେତେ ଇଟା ପହଞ୍ଚାଲେ ବି ନି ହଉଥି। ଆରୁ ଆଁଖି ଉଁଖା ଦରଦ୍ ହେଇଯାଏସି ଉପରକେ ବେଶୀ ଦେଖବ ବେଲେ, ତ ଯେତ୍କି ହେବା ମୁଇଁ ଆନ୍ସି। ଆଉ ମୋର୍ ବି ନିକେ ମୁଇଁ ଗାର୍ଡେନ୍ କରିଛେଁ, ମୋର୍ ମିନି ଗାର୍ଡେନ୍, ଆପଣମାନଙ୍କୁ ଦେଖାମି ପଛେକା। ଆଉ ଆଜି ତ ପୁରା ଫୁଲ୍ଟି ଫୁଟିଛେ ମନ୍ଦାର ଫୁଲ୍, ଆଉ ପୁରା ଖୁସ୍ ଲାଗିଯାଏସି। ବାକି ନି ତୁଲେଁ ସେଟା, ମତେ ପୁରା ଲୋଭ୍ ଲାଗିଯାଏସି, ନୂଆ ହେଇକରି ଫୁଟିଥିବା। ଆଉ ଗୁଲାପ୍ ଫୁଲ୍ ଆଉ ମନ୍ଦାର ଫୁଲ୍ ସବୁ ଆପଣମାନଙ୍କୁ ଦେଖାମି, ଦେଖିବେ କେତେ ସୁନ୍ଦର୍ ହେଇଛେ। ମୁଇଁ ନିଜେ ଜଗେଇଛେଁ ଏଇଟା, ନୂଆ ଇଟା ଆନିଛେଁ ଫୁଲ୍। ଆଉ ଅଲଗା ତ ଗଛ୍ ମାନେ ହେଟା ଅଛେ, ଆଗ୍ରୁ ଏକା ସବୁ ରଖିଛେଁ। ଆଉ ଇ ଫୁଲ୍ ମାନେ ଯେନ୍ ନି ଆନ୍ସି, ଇଟା ମାଉସୀ ଘରର୍ଟା, ନିଜେ ଜଗେଇଛନ୍ ତାଙ୍କର୍ ସାଇଡ୍, ସେନର୍ଟା ଇଟା ଆନ୍ସି। ଆଉ ମୋର୍ ଗାର୍ଡେନ୍ ଯେନ୍ କରିଛେଁ ସେଟା ମୁଇଁ ଆପଣମାନଙ୍କୁ ପଛେ ଦେଖାମି। ରାଧେ ରାଧେ, ଜୁହାର୍, ଜୟ ମା ସମଲେଇ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ବହୁତ ବହୁତ ଭଲରେ ଥିବେ। ଆଉ ଆମେ ବି ଭଲରେ ଅଛୁଁ। ଆଉ ଆମେ ଆସ୍ବାର୍ ନିକେ ହେଇଗଲାନ, ଦିନାଦୁ ହେଇଗଲାନ, ବେଲେ 8 ତାରିଖ ଇନ୍କେ ଆସ୍ଲୁ। ଆଜି ତ ହେଇଗଲାନ 15 ତାରିଖ। 15 ତାରିଖ, ଆଜି ହଉଛି ଗୁରୁବାର। ତ ଗଲାନ ଆସ୍ବାର୍। ତ ମୁଇଁ ଏନିକେ ଆସ୍ଲା ପରେ ଆଉ ବ୍ଲଗ୍ ଲାଗି ଭିଡିଓ କିଛି ନି ବନେଇ, କାଏଁ ହେଲେ କି କେନ୍କେ ଯାଇଥିବ, ଆସୁନ୍ ସାର୍ ଘରର ଅବସ୍ଥା ତ ନି କହନ ଯାହା ହେଇଥିସି ଯେ, ଆସୁନ୍ ସାର୍ ବ୍ଲଗ୍ ଭିଡିଓ ବନାବାଟା ବିଲକୁଲ୍ ପସିବୁଲ୍ ନିସେ। ଏତେ କାମ୍ ଯେ ନି କହନ, ଯେନ୍କେ ଯିବ ନିକେ ଯେତେ ମଜା, ଘରକେ ଆସ୍ଲେ ସେତେ ସଜା ହେଇଯାଏସି। ଆଉ କାହିଁ ନି ଯାଏନ ବଲବ ଘରର ଅବସ୍ଥା ଦେଖିଲେ। ତ ଅବସ୍ଥା ବେଲେ କାଣା ଦେଖୁନ୍, କପଡ଼ା ଲତା ତ ଯେନ୍ କଚା ପଡ଼୍ସି ଯେ ନି କହନ, ଏତେ କପଡ଼ା ଲତା କଚା ଥିଲା ଆସୁନ୍ ସାର୍, ତାପରେ ଘରର କାମ୍ ସବୁ ନି କଲେ ଯେ ନି ଚଲେ। ତ ହେଥିର୍ଲାଗି ବ୍ଲଗ୍ ଭିଡିଓ କିଛି ନି ଆଉ ଥିଲା ଥାଲ୍ ବି ଭିଡିଓ ମାନେ ଆମେ ଯେନ୍ ଯାଇଥିଲୁଁ ବୁଲି ନିକେ, ସେନର୍ଟା ତ ଆଜି ଗୁଟିଟା ସକାଲୁ ଯାଇଛେ। ଆଉ ଆସିକରି ଭିଡିଓ ଦେବାର୍ କେ ନି ମନ୍ ବି ନି ଲାଗେ। ଆଉ ବାବୁ ଇହାଦେ ହେଟା ସ୍କୁଲ୍ ଯାଇଛେ, ଆଉ ସେ ଆସ୍ବାର୍ ଆଗ୍ରୁ ମୋର୍ କାମ୍ ଧାମ୍ ବହୁତ୍ଟେ ଅଛି। କାମ୍ ଧାମ୍ ପଟେଇ କରି ଇଟା ଗାଧେଇ ଗୁଧା କରି ଆଇଲି। ଆଉ ଇହାଦେ ଇଟା ଜଷ୍ଟ ପୂଜା ମୁଇଁ କରି ସାରୁଛେଁ। ପୂଜା ପୂଜି କାମ୍ କଲି, ଇହାଦେ ମୋର୍ ରନ୍ଧା ବଢ଼ା ଫିର୍ ଅଛେ ତେ। ଆଜି ସକାଲୁ ତ ନିକେ ଇ ଗୁଟେ ରୁମ୍ ଖାଲି ନିକେ ବାବୁ ଯେନେ ପଢ଼ାପୁଢ଼ି ସେନେ ନିକେ ତାର୍ କଲର୍, କାଗଜ୍ ପତର୍ ଚିରି କରି ତାର୍ ବହି ପତର୍ ଯେନ୍ ଅସ୍କଟ୍ କରିଥିଲା ଯେ ନି କହନ, ତାର୍ କଲର୍ ଫଲର୍ ସବୁ ପକେଇ ପୁକା କରି ସେ କ୍ଲେ ଖେଲ୍ସି ତ ସେଟା ମୁଡ଼ା ମୁଡ଼ା କରି ପକେଇ ଦେଇଥାଏ ସବୁଆଡ଼େ। ସେଟା ମତେ 1 ଘଣ୍ଟା ଲାଗିଛେ ବାବୁକେ ବଟାଲା ପରେ। ତ ତାପରେ ନିଜର୍ ଫେର୍ କାମ୍ ଧାମ୍ ଅଛେ, ଏକ୍ସରସାଇଜ୍ କରସିଁ। ସକାଲୁ ମୁଇଁ ଉଠୁନ୍ ସାର୍ ଫାଷ୍ଟ ମୋର୍ ହଉଛେ ଏକ୍ସରସାଇଜ୍ କରବାର୍, ତାରପରେ ନିଜର୍ କାମ୍ ଟିକେ କରିକରି ସକାଲୁ ଜଲଖିଆ ପତର୍ ବନେଇକରି ବାବୁକେ ବଟାଲି, ତାହାକେ ବଟେଇକରି ମୁଇଁ ଇ ଗୁଟେ ରୁମ୍ ଖାଲି ସଫା କରିଛେଁ ଘଣ୍ଟେ ତକ୍। ଫେର୍ ନିଜର୍ ଗଧା ପଧା ଅଛି, ତ ଏନ୍ତା କାମ୍ ମାନଙ୍କୁ ସବୁ ବ୍ୟସ୍ତ ହେଇଯାଉଛେଁ। ଆଉ ହେଦିନ ଆସ୍ଲା ପରେ ନିକେ ଭିଡ଼ିଓ ଦିନେ ବନେଇଥିଲି, ବ୍ଲଗ୍ ଭିଡ଼ିଓ। ଆମେ ବାର୍ଥଡେ ଯାଇଥିଲୁ, ନୈନେଶର ବାର୍ଥଡେ ଥିଲା, ତ ସେଟା ବି ଆଜିର ଭିଡ଼ିଓରେ ନ ଦେଇଦେମି, ଲାଷ୍ଟ ଆଡ଼େ ଦେଖିବେ। ସେଟା ବହୁତ କମ୍ କରିଥିଲି, ସନ୍ଧ୍ୟାରେ ଏକା ଷ୍ଟାର୍ଟ କରିଥିଲି, ସକାଲେ ବେଶୀ ଦିନେ ନି ବନେଇନ। ତ ହେନ୍ତା 3-4 ମିନିଟ୍ର ଭିଡ଼ିଓ ଟିକେ ଅଛେ। ନୈନେଶ ବେଲେ ବାବୁର ସାଙ୍ଗ, ତା ସାଙ୍ଗେ ଥରିକେ ପଢ଼ସନ୍, ତ ତାର୍ ବାର୍ଥଡେରେ ହେଟା ଯାଇଥିଲୁ। ହେଟା 8 ତାରିଖ ଆସିଥିଲୁ, ମାନେ 10 ତାରିଖ ତାର୍ ବାର୍ଥଡେ ଥିଲା। ତ ସନ୍ଧ୍ୟାରେ ହେଟା ଯାଇଥିଲୁ, ତ ଅଛି ସେ ଭିଡ଼ିଓ ବି ଦେଇଦେମି, ଦେଖିବେ। ଭଲ୍ ଲାଗିଥିଲା ତାର୍ ବାର୍ଥଡେରେ, ବହୁତ ମଜା କରିଥିଲୁ। ସମସ୍ତେ ଭେଟ୍ ପଡ଼ଲେ ଭଲ୍ ଲାଗ୍ସି ସାଙ୍ଗମାନେ। ତ ଏଇଟା ଦେଖୁନ୍, ଜଷ୍ଟ ପୂଜା କରି ସାରିଛେଁ। ଫୁଲ୍ ତ ବହୁତ କମ୍ ଫୁଟୁଛି ଥଣ୍ଡା ଲାଗି, ଆଉ କାଁ କର୍ମା, ଗୁଟେ ଗୁଟେ ମହାପ୍ରଭୁଙ୍କୁ ବି ଭାଗ କରି ଦଉଛେଁ ଫୁଲ୍, ସବୁ ମହାପ୍ରଭୁକେ ଗୁଟେ ଗୁଟେ ଫୁଲ୍। ଆଉ ଆମେ ତ ହେଟା ଆସ୍ଲୁ 8 ତାରିଖ, ଆଉ ଆଜ୍ଞାଙ୍କୁ ଆନିଦେଲେ, ଆଉ 2 ଦିନ ରହିକରି ପଲାଲି। ଆସ୍ବା ଡେଲି ରୁଟିନ୍ ଭିଡ଼ିଓ ମୋର୍ ଯେନ୍ତା ଆଏସି। ଆଉ ଗୁଟେ କଥା କାଣା ହଉଛେ କହିଲେ, ମୋର୍ ଭିଉଅର୍ସ ବହୁତ କମି ଯାଇଛନ୍। କାଁ ହେଲେ ଦେଖୁନ୍, ଡେଲି ଭିଡ଼ିଓ ଦେଇ ନି ପାରବାର୍, ସେଥିର୍ଲାଗି ଭିଉଅର୍ସ ବହୁତ କମି ଯାଇଛନ୍ ଜାନୁଛେଁ। ଆଉ ଆଗରୁ ଯେନ୍ତା 2 ଦିନେ 3 ଦିନେ ବି ଯାଉଥିଲା, ଏବେ ବହୁତ ଛାଡ଼ି ଛାଡ଼ି ଆସୁଛେ। କାଁ କର୍ମା, ଆଉ ଦେମା ଏତକର ଡେଲି ରୁଟିନ୍ ଭିଡ଼ିଓ ଯେନ୍ତା ଯାଏସି, ଏତକର ତ ଘରରଟା ଏତକର ଆସ୍ବା। ତ ଆଜି ଆପଣମାନଙ୍କର୍ ସାଙ୍ଗେ ସାମ୍ନାନେ ବହୁତ କଥାବାର୍ତ୍ତା ହେଇଗଲା, ସବୁ ଟିକେ ଟିକେ କହିଦେଲି। ଆଉ ଇଟା ଦେଖୁନ୍, ମୋର୍ ଗାର୍ଡେନ୍ ଯେନ୍ ବୋଲିଥିଲି, ମୋର୍ ମିନି ଗାର୍ଡେନ୍ ଆପଣମାନଙ୍କୁ ଟିକେ ଦେଖଉଛେଁ। ପଲେଇ ଆସ୍ନି ବାରି ଆଡ଼କେ ଇଟା। ଆଉ ଇଆଡ଼େ ଇଟା ମନ୍ଦାର ଗଛ୍, ଆଉ ଇଆଡ଼େ ଅଛେ ଇଟା ଗୁଲାପ, ଇଟା ମନି ପ୍ଲାଣ୍ଟ, ଏନ୍ତା କରି ସବୁ ଗୁଟେ ଗୁଟେ ମୁଇଁ ଦେଇଛେଁ। ଆଉ ବହୁତ ଭଲ୍ ଲାଗ୍ସି। ମୁଇଁ ଯେନେ ବି ରହେସି ନିକେଁ, ମତେ ବିନା ଗଛ୍, ଗାର୍ଡେନ୍ରେ ମତେ ରହେବାର୍କେ ବିଲକୁଲ୍ ଭଲ୍ ନି ଲାଗେ। ତ ମୁଇଁ ଚାହେଁ ଗଛ୍ ବି ସେନେ ହିଁ ରଖ୍ମି, ପୁରା ନେଚୁରାଲ୍ ଜିନିଷ୍ ହିଁ ମୋର୍ ବହୁତ ପସନ୍ଦ। ଆର୍ ଦେଖିକରି ଯେତେ ଶାନ୍ତି ଆର୍ ଯେନ୍ ଖୁସି ଲାଗ୍ସି ମତେ ଯେ ନି କହ, ଏନ୍ତା ଫୁଲ୍ ମାନେ ଦେଖିଦେମି, ଆଉ ପୁରା ଗଛ୍ ମାନେ ପୁରା ଶାଗୁଆ ଶାଗୁଆ। ଆଉ ଇ ମନ୍ଦାର ଗଛ୍ ଦେଖୁନ୍, ଆଜି ଇଟା ନୂଆ ହେଇକରି ଫୁଲ୍ ଫୁଟ୍ଲା। ଆଜି ସକାଲୁ ପହେଲା ଫୁଟିଛେ ଫୁଲ୍। କେଡ଼େ ହେଇଛେ ଦେଖୁନ୍, କଲର୍ କେତେ ବଢ଼ିଆ ଲାଗୁଛେ। ତ ଚାଲୁନ୍ ଯିମା ଇହାଦେ କିଚେନ୍କେ, ବହୁତ କଥାବାର୍ତ୍ତା ଆଜି ହେଇଗଲା। ଇହାଦେ ଇଟା କଞ୍ଚା କଦଲୀ କାଟ୍ମି, ଭଜା କର୍ମା। ଭାତ୍ ଡାଏଲ୍ ହେଲାନ, ଇହାଦେ ଇଟା କାଟିଦେସି ଟିକେ। କଦଲୀଟା ଥିଲା ବେଲେ ଭାଜି ଦେସି ବୋଲୁଛେଁ। ତ ବାବୁ ଇହାଦେ ଇଟା ନିକେ ସ୍କୁଲନୁ ଆସ୍ଲାନ, ଏଇଟା ଡାଲିମ୍ବ ଛଡ଼େଇ ଦେଲା କି ଖାଇଲା। ସ୍କୁଲର ଟିଫିନ୍ ଭଲସେ ଖାଏନି, ଟିକେ ଖାଏସି, ଛାଡ଼ି ଯାଇଥିସି। ତ ଏନ୍ତା ନଟଖଟ, ଏବେ ତାର୍ ନାଁ ନିକେ ନଟଖଟ। ମୋର୍ ନାଁ ମତେ ଗୋଲୁ ନି ବଲବ ମମି, ମତେ ନଟଖଟ ବଲବ ବୋଲୁଛେ। ହଁ, ମୋର୍ ନାଁ ପରେ ଗୋଲୁ ଆର୍ ତାର୍ ନାଁ ନଟଖଟ। ତାହାକେ ଏବେ ମୁଇଁ ନଟଖଟ ବୋଲସି। ଆଉ ହଁ, ମୋର୍ ନାଁ ଗୋଲୁ ଆର୍ ତାର୍ ନାଁ ପରେ ନଟଖଟ। ଆଉ ଇତାକେ ପଢ଼ାଲା ବେଲକେ ଏବେ ନିକେ ମତେ ପୁରା ନି କହନ ଘଣ୍ଟା ଘଣ୍ଟା ଲାଗୁଛେ। ତାହାକେ ମନେ ରଖବାରଟା ସବୁ ଲାଗିଯାଉଛେ ଘଣ୍ଟା ଘଣ୍ଟା। ତାହାକେ ଫିର୍ ପଢ଼ଉଛେଁ ସନ୍ଧ୍ୟାନେ ସକାଲେ, ତ ସେଥି ଫିର୍ ମୋର୍ ଅଧା ଟାଇମ୍ ଯେତ ଯାଏସି। ମୁଇଁ ଇହାଦେ କର୍ମି ରନ୍ଧା ବଢ଼ା, କାଣା କାଣା ଟିକେ କରି କୁରା ଦେମି ନ, ଦେଖଉଛେଁ ଆପଣମାନଙ୍କୁ। ଆଜି ଦେଖୁନ୍, ବଡ଼ି ପାତଲଘଣ୍ଟା ଖଟା କର୍ମି। ତ ଟମାଟୋ ଇଟା କାଟିକରି ରଖିଛେଁ, ଧନିଆ ପତର୍, ମିର୍ଚା, ମିର୍ଚା ପୁରା ଶୁଖି ଯାଇଛେ। ତ ଇହାଦେ ଖଟା ହେବା। ନିକେ ପୁରା ସେ ନୂଆ ବଡ଼ି ନେ କର୍ମି, ଏଥର ପକାଲା ବଡ଼ି ନେ ବଢ଼ିଆ ହେଇଛେ। ଗାଁନୁ ପଠେଇ ଦେଇଥିଲି ହିଦିନେ। ଭଜା ହେଇ ସାରିଲାନ, ଆଉ ଅଧା ବସିଛେ ଇଟା। ଆଉ ଡାଲି ଯେ ନିକେ ଏନ୍ତା କଢ଼େଇରେ କରବ ବଢ଼ିଆ ହେସି, କୁକର୍ ଅପେକ୍ଷା। ଏନ୍ତା ଦେଖୁଥିବ କିନି, ବେଲେ ପୁରା ଠିକ୍ ଟାଇମ୍ରେ ଏକା ବନ୍ଦ କରବ। ଧନିଆ ପତର୍ ଉପରେ ଟିକେ ଇଟା ପକେଇ ଦେଇଛେଁ, ରାହାଡ଼ି ଡାଲିଟା। ଆଉ ବଡ଼ି ପାତଲଘଣ୍ଟା ଖଟା ଇଆଡ଼େ ଇଟା ବନେଇଛେଁ, ନୂଆ ବଡ଼ି ଇଟା। ତ ଆଉ କିଛି ନି ରାନ୍ଧେନ, ଏତେ ନ କରିଛେଁ ଭଜା, ଖଟା ଆଉ ଡାଲି କରି। ଇଟା ନିକେ ବାବୁ ଲାଗି କପଡ଼ା କାଟୁଥିଲି, ଚାର୍ ପାଞ୍ଚ ପିସ୍। ତାର୍ ନାକ୍ ବାହାରୁଛେ, ଥଣ୍ଡା ହେଇଯାଇଛେ ଯେ। ଆଉ କାଲି ଟର୍କିସ୍ ଦେଇଥିଲି ଯେ ଯେନ୍ ଅବସ୍ଥା କରିଥିଲା ନି କହନ। ସେ ପୁରା ନାକ୍ ଏନ୍ତା ବାହାରୁଛେ ତାର୍ ଯେ ନି କହନ। ବେଲେ ଇଟା ଖାଲି ପୁଛବା ଆର୍ ଫିକବା ନ, ଇଟା ଘରେ ରଖବାର୍ ନି ନ, ଜାନିକରି ଏନ୍ତା କପଡ଼ା ଦେଇଛେଁ। ଇଟା ନାକ୍ ପୁଛବା ଆର୍ ଫିକବା। ଇଟା ଏନ୍ତା କରି କୁଟି କୁଟି କରି କାଟି କାଟି କରି ପକେଇ ଦେଇଛେଁ। ତ ଇଟା ନିକେ ନାକ୍ ପୁଛବା ଆର୍ ସିଧା ଫିକବା ନ, ରଖା ରଖି ନାଇଁ। କାଁ କରବ ଏନ୍ତା କପଡ଼ା ମାନେ, ଜାନିକରି ଏନ୍ତା କପଡ଼ା କାଟି କୁଟା ଦେଇଛେଁ ଇଟା। ପୁଣି ଗୁଟେ ଗୁଟେ ଧରେଇଦେଲେ ପୁଛ ଫିକ। ବସିକରି କାଟୁଥିଲି ଇହାଦେ। ବୋହି ଯାଉଛେ ନା ରେ? ଆଜ୍ 3 ଦିନ ହେବା ନା ବେଟା, 2 ଦିନ କି 3 ଦିନ ହେବା ନାକ ବହୁଛି। ତ ରନ୍ଧା ବଢ଼ା ଖାନା ପିନା ସବୁ କିଚେନ୍‌ର କାମ୍ ସରଲା ଇହାଦେ, ଆଉ ମଜା ଘସା ବି ସବୁ ସାରିଦେଲିନ। ଦେଖୁନ୍, ମାଜି କରି ଇଆଡ଼େ ରଖିଦେଇଛେଁ ବାସନ୍। ତ ଇହାଦେ ନିକେ କାମ୍ ଧାମ୍ ସବୁ ସାରିକରି ଆଉଛେଁ। ଏଇଟା ବାବୁକେ ଫିର୍ ଟାସ୍କ କରାମି, ତାର୍ ସ୍କୁଲର ଟାସ୍କ ଅଛି। ତ ଏଇଟା ମୁଇଁ ଲେଖିଦେଇଛେଁ, ଏଇଟା ଫିର୍ ନିଜେ କରବା। ତାର୍ ତଲକେ ତଲ୍ ଦେଖଉଛେଁ, ଏଇଟା କେନ୍ଟା ମୁଇଁ କରିଛେଁ ଯେ। ଏଇଟାକେ ଦେଖ, ଏଇଟା କେନ୍ତା ଉତ୍ପାତ ହଉଛେ, ଚାଲ୍। ତ ଏଇଟା ଦେଖୁନ୍, 18, 19 ଲେଖିଛେଁ, ଏଇଟା ଲେଖବା ତଲକେ ତ ବସିକରି କରାମି ଇହାଦେ। 100 ତକ୍ ଇଟା ପଢ଼ାଲେନ ସ୍କୁଲରେ, ଛାଡ଼ି ଦେଇଥିଲା। ତ ଇଆଡ଼େ ଇଟା ମୁଇଁ ଲେଖିଦେଇଛେଁ, ନିଜେ କରବା ଇହାଦେ। ତ ଇହାଦେ ନିକେ ଚା ଚୁଇ ଟିକେ ପିମା, ଆଉ ୟୁଗାଂଶ ଆସିଛେ, ଆଉ ୟୁଗାଂଶ ଆଉ ବାବୁ ଇଟା ଖେଲୁଛନ୍, ଆଉ ତାର୍ ମା ବି ଆସିଛନ୍। ତ ମୁଇଁ ଯାଏସିଁ ଚା ଚୁଇ ଟିକେ ବନାମି, ଚା ପିଆ ପୁଇ କର୍ମା ଟିକେ। ଦୁଇ ଜଣ ବସିକି ଆର ରୁମ୍‌ରେ ଖେଲୁଛନ୍ ଇହାଦେ। ହେଟା ୟୁଗାଂଶ ଘରେ ଆସିଥିଲେ, ଆଉ ୟୁଗାଂଶ ଘରେ ବେଲେ ୟୁଗାଂଶ ଆଉ ତାର୍ ମା ହେଟା ଆସିଥିଲେ, ବସ୍ଲୁ ହେଟା ଟିକେ କଥାବାର୍ତ୍ତା ହଉଥିଲୁ। ଆଉ ଯାଏସିଁ ଇହାଦେ ମୁଇଁ ରୁଟି କର୍ମି ନ, ରୁଟି ଟିକେ କର୍ମା, ବାବୁକେ ଫେର୍ ଟିକେ ପଢ଼ାଲେ ଯାଇ। ସବଜି ପତର୍ ଲାଗି ଇଟା କହିଥିଲି ୟୁଗାଂଶର ମା'କେ, ତ ବାବୁ ହେଟା ଆନି ଯାଇଥିଲା ଘରକେ। ଇଟା ରଖିଦେଇଥିମି ଫ୍ରିଜରେ, ଦୁଇ ଦୁଇଟା ପୂଜା କଲା ବେଲେ ଦେମା। ପୁରା ଫ୍ରେଶ୍ ଅଛି। ଦେଖୁନ୍, ଅଟା ଗୁଲି କରି କରି ରଖିଦେଲିନ, ବେଲି ଦେସି ଇହାଦେ। କେତେଟା ହେଇଛେ ଯେ, 12 କି 13ଟା ଗୁଲି ହେଇଛେ। ସେକିମି ଇହାଦେ ଗୁଟେ ଗୁଟେ କରି, ବେଲା ଚାଲିଛେ ମୋର୍। ତ ସରଲା ରୁଟି ବନା, ଗୁଟେ ଥାକ୍ ହେଇଗଲା। ଏନ୍ତା ଟର୍କିସ୍‌ରେ ଏଟା ମୁଇଁ ନୂଆ ଟର୍କିସ୍ ଏଟା କିଣିଛେଁ, ସେ ରୁମାଲ୍ ବାଗିରଟା ଯେନ୍ ରୁଟି ରଖବାର୍ ଲାଗି। ଆଉ ବାବୁକେ ଟିକେ ଯାଏସିଁ ଖୁଏଇଦେମି। ଖେଲୁଛେ ଏଇଟା, ଖେଲୁଥା, ମୁଇଁ ରୁଟି ବନଉଛେଁ ବୋଇଲି ବସିଛେ। ତ ଆଜିର ଭିଡ଼ିଓକେ ମୁଇଁ ଇନେ ଏଣ୍ଡ କରିଦଉଛେଁ। ଆଉ ବେଶୀ କିଛି ଆଗ୍‌କେ ଭିଡ଼ିଓ ନି ବନାଏନ, ଅଲଗା କାମ୍ ଧାମ୍ ବହୁତ ଅଛି। ଭିଡ଼ିଓ ବନେଇ ବସ୍ମି ବେଲେ ମୋର୍ କାମ୍ ଧାମ୍ ରହିଯିବା। ଆଉ ନୂଆ ଭିଡ଼ିଓ ମାନେ ଫିର୍ ଆସ୍ବା, ଆପଣମାନେ ଦେଖିବେ। ହଁ, ଆଉ ଯେନ୍ ଆମେ ବାର୍ଥଡେ ଯାଇଥିଲୁ ହେଦିନେ, ଆଉ ସେ ଭିଡ଼ିଓକେ ଆଜିର ଭିଡ଼ିଓ ସାଙ୍ଗେ କରିକି ମିଶେଇ ଦେଇଛେଁ ଏଇଟା। ଆଉ ଆମେ ଏଇଟା ବାର୍ଥଡେରେ ପହଞ୍ଚି ଯାଇଥିଲୁ, 8 ବଜେକେ ଆମେ ଯାଇଥିଲୁ ନ। ଆଉ ଏଇଟା କେକ୍ ତ ନି କାଟିଥେଇ। ଆଉ ଏଇଦିନେ କାଏଁକି ମୁଇଁ ଭିଡ଼ିଓ ନି ବନେଇ କିନି, ନି ବନାଏ ବୋଲି ବି ଭାବୁଥିଲି। ଆଇଛୁଁ ତ ସଭେ ଭେଟ୍ ପଡ଼ିଛୁଁ, ବନାସି ଭାବଲି। ଏଇଟା ଦେଖୁନ୍, କେକ୍ ବି ନି କାଟିଥେଇ। ଆଉ ଛୁଆମାନେ ଏତେ ଦୌଡ଼ୁଥାନ୍ ଉପରେ ଯେ ନି କହନ, ପଡ଼ି ପୁଡ଼ା ଯିବେ କେଁ ବୋଲି ଡରବ। ଆଗରୁ ତ ଆଉ ଉତ୍ପାତ ହଉଥିଲେ, ଏଇଟା ପଛେ ମୁଇଁ ଷ୍ଟାର୍ଟ କଲି। ଆଉ ଇହାଦେ ଫାଇନାଲି କେକ୍, ଆଉ ସବୁ ଛୁଆର ନିକେ କେକ୍ କାଟବାର୍ ବହୁତ ଇଚ୍ଛା ଥିସି। ଆଉ ଯେ ଯାର୍ ବାର୍ଥଡେ ହେଲେ ବି ନିକେ ସଭେ କେକ୍ କାଟତି। ତ ଏଇଟା ସଭେ ଗୁଟେ ଠାନେ ଏଇଟା ଠିଆ କରିଦେଲୁ ଛୁଆମାନଙ୍କୁ। କେକ୍ ଖାଇବାର୍ ଲାଗି ଆଉ କାଟବାର୍ ଲାଗି କାଣା ହେଇଯାଉଥିସନ୍। ଆଉ ଏଇଟା ଟିକେ ଲେଟ୍ ବି ହେଇଯାଇଥିଲା ନ, ବେଲେ ସମକୁ ଅଟକିଲେ, ସଭେ ଆସଲେ ଯେ କାଟମୁ ବୋଲି, ତ ଲେଟ୍ ହେଇଗଲା। କାଟୁନ୍ କାଟୁନ୍ ପୁରା 9 ଉପରେ ହେଇଯାଇଥିଲା ନ। ଆଉ ମୋର୍ ବେଟା ତ ନିକେ ପୁରା କହିକରି ଘରୁ ଯାଇଥିଲା କି ଦେଖ ମମି, ଯିମି ବେଲେ ମତେ ସେନେ କେକ୍ ଦେବ, ନୈନେଶର ବାର୍ଥଡେରେ ତମେ ମତେ କେକ୍ ଦେବ ବୋଲି। ତ ଏଇଟା ସବୁ ଛୁଆ ନ ହେନ୍ତା, ଆଉ କେକ୍ କାଟି ସାରୁନ୍ ସାର୍ ନିକେ ଖାଇବାର୍ ସବୁ ଛୁଆର୍ ଇଚ୍ଛା ଥିସି, କେକ୍ କେକ୍ ହଉଥିବେ। ସେ ତାକୁ ଟିକେ ଖୋଇଦିଅ। ସାଧା ଦିନ ଖାଇବା, ମାଉସୀ ସାଧା ଦିନ ଖାଇବା। କାଣା ଗୁଣା କରଛେ କହ? ଏଇଦେନ ଗୁଣା କରଛେ, କାଣା କହ? ଏଇଦେନ ଟିପରେ ଖାଇବୁ, ଓ ଆମେ ଦୁଇ ଜଣ ବସିଥିଲୁ, ଆଉ ଚାନ୍ଦିନୀ ତ ବିଜି ଥିଲେ, ତାଙ୍କର୍ ଗେଷ୍ଟ ମାନେ ସବୁ ଆସିଥିଲେ, କଥାବାର୍ତ୍ତା ହଉଥାନ୍। ଆଉ ପଛେ ଫେର୍ ଇଟା ଭିଡ଼ିଓ ବନ ମୋର୍ ସାଙ୍ଗେ ବୋଇଲେ ବେଲେ ତାଙ୍କର୍ ଆଗାଡ଼େ ଫେର୍ ଇଟା କ୍ୟାମେରା ଟିକେ ଫେର୍ ମୋର୍ ଭିଡ଼ିଓ ବନା ଷ୍ଟାର୍ଟ ହେଇଗଲା। नैनेश का बर्थडे है, हम आए हैं ना गोलू। ସବୁ ଛୁଆକେ ଝୁମରା ଲାଗିଗଲା। ଏ ବେଟୁ, ହାଇ କରିଦେ। ତାଙ୍କୁ ନିକେ ଭିଡ଼ିଓ ବନାବାର୍ କେ ଟାଇମ୍ ବି ନି ମିଲଲା ଭଲସେ। ପଛେ ଇଟା ସୋର୍ କଲା କି ଟିକେ ଭିଡ଼ିଓ ଆଉ ଫଟୋ ମାନେ ହେଟା ଦୁଇ ତିନିଟା ହେଇଥିଲୁ। ଆଉ ଭଲ୍ ଲାଗ୍ସି ସମସ୍ତେ ଯେତେବେଲେ ଥରେ ଭିଟ୍ ପଡ଼୍ସୁଁ। ତ ଆଉ ବି ଡାକିଥିଲେ, ବାକି ସମସ୍ତେ ଆସିନି ପାରି। ଆଉ ବି ସାଙ୍ଗମାନଙ୍କୁ ଡକା ହେଇଥିଲା। ତ ଆମେ ଇଟା ଖାନା ପିନା ଇହାଦେ ସରିଥିଲା। ଲାଷ୍ଟକେ ଚାନ୍ଦିନୀ ଇଟା ଫଟୋ ହେଲେ ଯେ ଯିବ ବୋଇଲେ, ଆଉ ଖାଇସାରଲେ ଅଟକିଥିବ ବୋଇଲେ। ତ ଅଟକିଥିଲୁ, ହେଟା ଫଟୋ ଫୁଟା ହେଲୁ ସଭେ। ଆଉ ଇଟା ବାହାରଲୁନ ଘରୁ। ବାହାରିକି ଇଟା ଦେଖୁନ୍, ସମସ୍ତେ ଯାଇ ବି ବସୁଛନ୍। ମୁଇଁ ଇଟା ସ୍ୱେଟର, ମଫଲର ସବୁ ପିନ୍ଧିଦେଲି ଆସ୍ଲା ବେଲେ। ଗଲା ବେଲେ ପିନ୍ଧିକରି ଯାଇଥିଲି, ବାକି ସେନେ ଖୁଲି ଦେଇଥିଲି। ଯେନ୍ ଥଣ୍ଡା ଲାଗୁଛେ ଯେ ବିନା ସ୍ୱେଟର ଶାଲ୍ ନେ ତ ବାହାରି ନି ହେବାର୍ ସନ୍ଧ୍ୟାନେ। ତ ଇଟା ଆମେ ଘରକେ ଆସ୍ଲୁ, ଆଉ ପୁରା 10 ବାଜି ଯାଇଥିଲାନ ଟାଇମ୍। ତ ପଲେଇ ଆସ୍ଲୁ। ଆଜି ନିକେ ଭିଡ଼ିଓ ହେନେ ଯାହା କହିଛେଁ ବହୁତ କମ୍ ହେଇଯାଇଛେ, ବେଲେ ସକାଲୁ କିଛି ଷ୍ଟାର୍ଟ ନି କରିଥି, ସନ୍ଧ୍ୟାରେ ବି ନି କରିଥି। ହେଲୋ କରିଦେ। ହେଥିର୍ ଲାଗି ନିକେ ବହୁତ କମ୍ ହେଇଯାଇଛେ। ଆଉ ଯେତେ ହେବା ସବୁ ଦେଇ ଦୁଆ ଦେମି। କାଁ ହେଲା କି ଭିଡ଼ିଓ ମାନେ ଟିକେ ରହିଯାଇଛେ, ଆମେ ଯେନ୍ ଯାଇଥିଲୁ ନିକେ ସେନର୍ ଭିଡ଼ିଓ ପୁରା ଦୁଇ ତିନିଟା ରହିଯାଇଛେ। ତ ଭାବୁଥିଲି ଆଜି କିଛି ମୁଇଁ ଭିଡ଼ିଓ ନି ବନେ, ବ୍ଲଗ୍ କିଛି ନାଇଁ ଆନେ ବୋଲି। ତ ଯାଇଥିଲୁ, ସମସ୍ତେ ଭେଟ୍ ପଡ଼ିଥିଲୁ ବେଲେ ସେନେ ଟିକେ କରିଦେଇଛେଁ। ତ ଯେତେ ହେବା ସବୁ ଛୋଟ ମୋଟ କରି ବ୍ଲଗ୍ଟେ ଦେମା ଆଉ। ଆଉ ଆସ୍ଲୁ ଆମେ, ଇନ୍କି ଆସ୍ବାର୍ ହେଇଗଲାନ 3 ଦିନ୍, ଯାଇଥିଲୁ ଯେନ୍ ବାଲେଶ୍ୱର। ତ ଆସ୍ଲା ପରେ ଇନେ ବି କାମ୍ ଧାମ୍ ବହୁତ୍ଟେ ଥିଲା। ଆଉ ଭିଡ଼ିଓ ମାନେ ଦେବାଟା ପୁରା ପସିବୁଲ୍ ନିସି, ଏତେ କାମ୍ ଧାମ୍ ମାନେ। ସବୁ ଜିନିଷ୍ ରଖା ଥୁଆ କଲା ବେଲେ ନା କିଛି ବି ଭିଡ଼ିଓ ନି ବନେ ନୂଆଟା ବି, ଆଉ ପୁରୁଣା ଭିଡ଼ିଓ ଯେତେ ଅଛେ ସେଟା ବି କିଛି ମୁଇଁ ଦେଇ ନି ପାରି। ତ ଭାବୁଥିଲି ଆଜି ହେଥିର୍ ଲାଗି ଭିଡ଼ିଓ ନି ବନେ, ଫିର୍ ସମସ୍ତେ ଭେଟ୍ ଯେହେତୁ ପଡ଼ିଯାଇଛୁଁ, ବ୍ଲଗ୍ଟେ କରସିଁ ଆଜି, ଭଲ୍ ଲାଗ୍ବା ବୋଲି। ଆଉ ହେଟା ତ ଜାନିଛେଁ ଆଜିର୍ ଇ ଭିଡ଼ିଓଟା ଛୋଟ୍ ହେଇଯିବା, ମିଶେଇ କରି ଦେମି ନ। ପଛେକା 2-3 ଦିନ୍ ଯାଉ ବ୍ଲଗ୍ ଲାଗି ଭିଡ଼ିଓ ବନାମି, ଆଉ ଆଜିର୍ ଇ ଭିଡ଼ିଓକେ ମିଶେଇ କରି ଦେଇଦେମି, ପଛେ ଦେଖିବି। ତ ଠିକ୍ ଅଛେ ଫ୍ରେଣ୍ଡ, ବ୍ଲଗ୍କେ ମୁଇଁ ଇନେ ଏଣ୍ଡ କଲି। ନୂଆ ଅଛନ୍ ଯେନ୍ ମାନେ ଟିକେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍, କମେଣ୍ଟ କରବାର୍କେ ବିଲକୁଲ ନି ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦେବେ। ତ ଫିର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା, ଆଜିର୍ ଲାଗି ରହୁଛେଁ, ବାଏ ବାଏ।